ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଯେନ୍ତା କି ଆପଣମାନେ ଦେଖିଲେ ଗଲା ଭିଡିଓରେ, ଆମେ ଆସିଥିଲୁ ମୋର୍ ମା ଘରକେ, ଆସ୍ଲୁ, ତାପରେ ଟିଫିନ୍ ପତର୍ ଖାଏଲୁ, ତାପରେ ରେଡି ଫେଡି ହେଇ ସାରିଲା ପରେ ଆମେ ଆଛନି କେକ୍ କାଟ୍ମା। ଆଉ ସମସ୍ତେ ଦେଖ ଆସିଗଲେନ, ଆଉ ଆଛନି କେକ୍ କାଟ୍ବା ଷ୍ଟାର୍ଟ ବି ହେଇଯିବା। ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ଆପଣମାନଙ୍କୁ ଲାଇକ୍, କମେଣ୍ଟ କରବେ, ଶୁରୁନୁ ଲାଷ୍ଟ ଯାକ୍ ଦେଖିବେ, ବହୁତ ଭଲ୍ ଲାଗ୍ବା ଭିଡିଓଟା। ପହେଲା ତ ମୋର୍ ମା ଆରତି ଉତରେଇ ଦେଲେ, ବାବୁ ଆଉ ବୁହାସେନ୍‌କେ ଟିକା ଆଉ ଚଉଲ୍ ଟିକି ଦେବେ। ତାପରେ ମୋର୍ ବଡ଼ମା ବି ସେମ୍ ହେନ୍ତା ହିଁ କରବେ। ବଡ଼ମା କରି ସାରିଲା ପରେ ମୋର୍ କାକି ବି ସେମ୍ ହେନ୍ତା ହିଁ କରବେ। ମା, ବଡ଼ମା, କାକି ତିନ୍ହି କଲେ। ଆଉ ଇ କାକିଟା ନା ଆମର୍ ବାବୁ ଯେତେବେଲେ ଛୋଟ୍ଟେ ଥିଲା ନା, ପୋ ବୋଲିକିରି ରଖିଥିଲେ। ତ ଟିକି ସାରିଲା ପରେ ଚାଉଲ୍ ଏମାନେ ମାରିଦେବେ ମୁଡ଼ିଆ ସମସ୍ତଙ୍କୁ। ଆଉ ମୁଡ଼ିଆ ମାରି ସାରିଲା ପରେ ଆଛନି କେକ୍ କାଟ୍ବାଟା ଷ୍ଟାର୍ଟ ହେଇଯିବା। ଆଉ ଇଟା ବର୍ଷେ ହେଇଗଲା ଆମର୍ ବାବୁର ବିହାକେ, ତ ହ୍ୟାପି ଆନିଭର୍ସରୀ। ଭଗବାନ ତାଙ୍କୁ ସବୁବେଲେ ଖୁସିରେ ରଖିଥାଉନ୍, ତାଙ୍କର୍ ଜୀବନଟା ସବୁବେଲେ ଖୁସିରେ ବିତୁ, ଏତି ଆମେ ଭଗବାନନୁ ସବୁବେଲେ କାମନା କର୍ମା। ଆଉ ଆମର୍ ବାବୁ ସୁନ୍ଦର ସା ଗିଫ୍ଟ ଗୁଟେ ବି ଦେଲା ଆମର୍ ଝିଲିକେ। ଆଉ କାଏଁ ଗିଫ୍ଟ ଯେ କହିଦଉଛେଁ ଆପଣମାନଙ୍କୁ, କାଣା କି ରୂପାର ମଙ୍ଗଳସୂତ୍ର ଗୁଟେ ଥିଲା, ବହୁତ ଭଲ୍ ଦିଶୁଥିଲା। ହେତେ ଭିଡିଓଟା କରିଥିଲି, ବାକି କାହିଁ ଗଲା ଯେ କିଏ ଜାନିବା, ନାଇଁ ମିଲଲା, ତ ହେଥିଲାଗି କହିଦଉଛେଁ। ଆଉ ସମସ୍ତଙ୍କୁ ତାପରେ ବାବୁ ଘରେ କେକ୍ ଖୁଆଲେ। ଇଟା ଦେଖ, କାକା କାକି ଘରେ ସମସ୍ତେ ଆଇଲେ, କେକ୍ ଖୁଆଲେ। ସମସ୍ତଙ୍କର ଭିଡିଓ କରି ହେବା କେଁ କହ ତ? ସମସ୍ତଙ୍କରଟା କରି ବସ୍ମି ବେଲେ ଭିଡିଓଟା ବହୁତ ଲମ୍ବା ହେଇଯିବା। ଆଉ କେତେ ଆପଣମାନେ ଫେର୍ ଦେଖବ ଲମ୍ବା ଭିଡିଓ କହ ତ? ଇଟା ଦେଖୁନ୍ ମୋର୍ ବଡ଼ ବାପା। ସମସ୍ତେ କହୁଥିଲେ କି ତୁମର୍ ବାପା ଲେଖେନ୍ ଦିଖ୍ସନ୍ ବୋଲିକିରି। ହଁ, ଦିଖ୍ବେ ନି କେଁ, ଯେହେତୁ ଦୁଇ ଭାଇ ଭାଇଆନ୍ ଗୁଟେ ମା'ନୁ ଜନମ୍ ହେଇଛନ୍ ବେଲେ। ତ ଇଟା ଦେଖ, କେକ୍ ଖୁଆ ସବୁ ସରିଲା। ଆଉ ସମସ୍ତେ ଭାବୁଥିବ ନା ତମେ କାଣା ଗିଫ୍ଟ ଦେଲ ବୋଲିକିରି। ତ ମୁଇଁ ବି ଦେଇଛେଁ, ଟିକେ ୱେଟ୍ କର, ଦେଖବ। ସବୁ ହରବରୁଛ କାଁ ଲାଗି କହ ତ? 3 ମିନିଟ୍ କି 3.5 ମିନିଟ୍ ତ ଭିଡିଓଟା ଅଛେ। ଏଟା ଦେଖ, ମୋର୍ ଦାଦା ବୋହୂ ବୋଇଲେ ମୋର୍ ବଡ଼ ବାପାର ପୁଅ ବହ ମାନେ ଗୁଟେ ଗିଫ୍ଟ ଦେଲେ। ଆଉ ଏନ୍ତା ଖୁସିର୍ ମୌକା ଥି ନାଚ୍ ଗାନା ଟିକେ ନାଇଁ ହେଲେ ତ ସବୁ ଫିକା ଫିକା ଲାଗ୍ବା। ହେଥିର୍ଲାଗି ମୁଇଁ ଟିକେ ନାଚି ନୁଚା ଦେଲି। ନାଚ୍ଲେ ଯାଇକି ମନ୍ଟା ଶାନ୍ତି ଲାଗ୍ସି ଏନ୍ତା ଜାଗା ମାନକେ ଯେନ ଖୁସିର ମାହୋଲଟା ଅଛେ ବେଲେ। ଆଉ ତ ଚାଲ ଦେଖମା କେତେ ହରବରୁଛ ମୋର୍ ଗିଫ୍ଟ ଦେଖବାର୍ ଲାଗି ଯେ। ଇଟା ଦେଖ, ଶାଢ଼ୀ ଗୁଟେ ଦେଲି ଆମର୍ ବାବୁକେ ନି, ଆମର୍ ବୁଆସେନ୍‌କେ, ଯେନ୍ଟା କି କାଇ କଲର୍‌ର ଥିଲା, ବହୁତ ଭଲ୍ ଦିଶୁଥିଲା, ପୁରା ପ୍ଲେନ୍ ଥିଲା, ଆଉ ଧଡ଼ିନ ଖାଲି ଥିଲା। ତାପରେ ଖାନା ପିନାର ଟାଇମ୍ ହେଇଗଲା, ଯେନ୍ଟା କି ଖଟ୍ଟା ହେଇଥିଲା, ଭାତ୍ ହେଇଥିଲା, ଦେଶୀ ଚିକେନ୍, ବଏଲର୍ ଚିକେନ୍, ତରକାରୀ, ଦାଲି ଏନ୍ତା କରି କରାହେଇଥିଲା। ଆଉ ସମସ୍ତେ ଇନ ବସୁଛନ୍। ପହେଲା ଜେଣ୍ଟସ୍ ମାନେ ବସଲେ, ଜେଣ୍ଟସ୍ ମାନେ ଖାଇସାରିଲା ପରେ ଲେଡ଼ିସ୍ ମାନେ ବସବେ। ଏଇଟା ଆମର୍ ଉପରେ, ତ ଏଟା ସମସ୍ତେ ବସଲେନ। ଆଉ ଇଟା ବାବୁ ଘର ଫଟୋ ସୁଟ୍ ବି ଚାଲିଥିଲା ସାଙ୍ଗେ ସାଙ୍ଗେ, ତ ଏଥିରେ ବି ଭିଡିଓ ଆପଣମାନଙ୍କୁ କରି କରି ଦେଖେଇଦେଲି। ଆଉ ଖାନାଟା ଥିଲା ବହୁତ ହି ଟେଷ୍ଟି। ମୋର୍ ଖାଇବାର ଭିଡିଓ ମୁଇଁ ଆପଣମାନଙ୍କୁ କରି ନାଇଁ ପାରିନ। ଫଟାଫଟ ମୁଇଁ ଖାଇଲି, 11:30 କି 12 ବଜି ତ ଖାଇ ସାରବାର୍ ତକ୍। ତାରପରେ ମୁଇଁ ମେହେନ୍ଦି ଲଗାବାର ଥିଲା, କାହିଁକି ମତେ ବିହାଘର ଯିବାର ଅଛି ନା, ମୋର୍ ନାନୀର ଝିଆରୀ, ସେଥିର୍ ଭିଡିଓ ବି ଆସ୍ବା। ହରବର ନାଇଁ, ଅପେକ୍ଷାରେ ଥିବ, ନେକ୍ସଟ ଭିଡିଓ ହେଥିର୍ ଆନ୍ମା। ଇଟା ଦେଖ କେଁ, ଝିଅମାନେ କେନ୍ତା ବଇଛନ୍, ଝୁମରା ଲାଗିଗଲାନ ବୁଲୁଛନ୍। ଆଉ ମିକ୍ସ ତରକାରୀ ବି ବହୁତ ଭଲ୍ ଲାଗୁଥିଲା, ଦାଏଲ୍, ଖଟା। ଇଆଡ଼େ ନା ଦେଶୀ କୁକୁଡ଼ା ଯେନ୍ତା ହେଲେ ବି ସିଝବାର୍ ଲେଟ୍ ଲାଗ୍ସିନି, ହେଥିର୍ଲାଗି ଗଞ୍ଜ ନ ବସା ହେଇଥିଲା ଗ୍ୟାସ୍ ନ, ଏନା ଡବକୁଥିଲା ଟିକେ ଟିକେ ଆଉ ସେଟା ସିଝୁଥାଏ। ଏ ଦେଖ, ଆଉ ଅଧାଟିଆ ତ ବାହାଟୁଛନ୍ ବି। ତାପରେ ଲେଡ଼ିସ୍ ମାନେ ବି ବସିଗଲେ। ତ ଏନ୍ତା ଥିଲା ଫ୍ରେଣ୍ଡସ୍ ମାନେ, ଭିଡିଓଟା ଭଲ୍ ଲାଗିଥିବା ଆପଣମାନଙ୍କୁ ବୋଇଲେ ଲାଇକ୍, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ତ ଦେଖା ହେବା ନେକ୍ସଟ ଭିଡିଓରେ।